ଗରମ ଗରମ ଶାଗ୍ ରାନ୍ଧଲା ପରେ ଡଲି ନି ଚାଖବେ, ଏନ୍ତା କେବେ ହେଇ ନି ପାରେ। ତ ହେଲୋ ଓଡ଼ିଶା, ଜୁହାର ଝାରସୁଗୁଡ଼ା, welcome back to my another mini vlog। ଦେହେଁ ଖରାପ ଲାଗିର୍ ମୁଇଁ ଟିକେ ଲେଟ୍ରେ ଉଠ୍ସି, ବେଲେ ଦେଖସି ଯେ ଘରେ କେହି ନି ଥାତ୍। ମନେ ମନେ ତ ମୁଇଁ ଭାବସି କି ସବ୍ କିଡନାପ ହେଇଗଲେ କେଁ। ଲେକିନ୍ ବାହାର୍ ଗଲା ପରେ ଜନା ପଡ଼୍ସି ଯେ କେହି କିଡନାପ ନି ହେଇ, ଉଲ୍ଟିଆ ଡଲି ସବୁ ମିର୍ଚା ମାନକୁ କିଡନାପ କରୁଛନ୍। ଭାଡ଼ା ଗୁଟେର କଲ୍ ଆଏସିନ କି ଜଲ୍ଦି ମୁଇଁ ରେଡି ହେଇକରି ବାହାରି ଯିସି କାମ୍, ଆଉ ପହଞ୍ଚି ଆଏସି ଇ କଲର୍ ଦୁକାନ୍କେ। ସବୁ କଲର୍ ବନା ହେଇକି ରଖା ହେଇଥିସି, ବସ୍ ଇଟାକେ ସିଲ୍ କରବାର୍ ବାକି ଥିସି। ବେଲେ ଫଟାଫଟ୍ ଇ ଦାଦା ସିଲ୍ କରିଦେସନ୍ ଆଉ ସବୁକେ ଲୋଡ୍ କରିକିରା ମୁଇଁ ପହଞ୍ଚି ଆଏସି ଇ ଜାଗାକେ, ଯେନିକି ମାନେ କଲର୍ ଆସବାର୍ ଥିସି। ତ ସବୁ ସାମାନ୍ ଇନେ ଉତରଉଥିସନ୍, ବେଲେ ମୁଇଁ ଦେଖସି ଇ ଘରର ଡିଜାଇନଟା, ପାସୁ ତ ବହୁତ୍ ଭଲ୍ ଦିଶୁଥିଲା। ଫେର୍ ପଲେଇ ଆଏସି ଘରକେ, ଦେଖସି ଯେ ଲିଆ ଭାଜୁଥିସନ୍। ପଚରାସି ବେଲେ କହେସନ୍ ଝନେ ଅର୍ଡର ଦେଇଛନ୍। ଆଉ ଡଲି ଯେ ରନ୍ଧା ବଢ଼ା କରୁଥିସନ୍, ସବୁ ରାନ୍ଧି ସାରିଥିସନ୍ ନ, ଖାଲି ଶାଗ୍ ରାନ୍ଧବାର୍ ବାକି ଥିସି। ଶାଗ୍‌କେ ସିଝବାର୍ ଲାଗି ଛାଣି ଦେସନ୍, ଆଉ ଆମେ ଦୁହେଁ ବସିକରି ବିସ୍କୁଟ୍ ଖାଏସୁଁ। ଖାଇ ସାରଲା ପରେ ମୁଇଁ ଗାଧିକେ ପଲାସି, ଆଉ ଆଏସି ବେଲେ ଦେଖସି ଯେ ଡଲି ଶାଗ୍ ରାନ୍ଧିକରି ମସ୍ତ ଗରମ ଗରମ ଟେଷ୍ଟ କରୁଥିସନ୍। ତାର୍ ପରେ ଆମେ ସନ୍ଧ୍ୟା ବେଲେ ବାହାରି ଯିସୁଁ ବିଶାଲ ମେଗା ମାର୍ଟକେ। ବିଶାଲ ଇଥର ବହୁତ୍ ଅପଡେଟ୍ କରିଦେଇଛେ ତାର୍ ମଲ୍‌କେ। ତ ଆମେ ବିଶାଲ ଅମଚି କରି ସେଟ୍ ବାଲା ବୋତଲ ଖୁଜସୁଁ। ପୁରା ବ୍ରହ୍ମାଣ୍ଡ ଖୁଜଲା ପରେ ବି ଆମକେ ସେଟ୍ ବାଲା ବୋତଲ ନି ମିଲେ। ବେଲେ କହେସନ୍ ସେଟ୍ ବାଲା ତ ନିନ, ସିଙ୍ଗଲ ବାଲା ଅଛେ। ବେଲେ ଆଉ ବୋତଲ ନି ଦେଖୁନ। ମଲ୍‌କେ ଢୁକି ସୋଜ୍ ବାହାରବାର୍‌କେ ତ ଲାଜ୍ ଲାଗ୍ସି। ବେଲେ ଆମେ କିଛି ନା କିଛି ଆନମୁ ବୋଲି ସବୁଦି ଢୁଡ଼ମୁଡ଼େଇ ଆଏସୁଁ। ତ ଦେଖସୁଁ ଯେ ସବୁଆଡ଼େ ତ ଆମକୁ ଦରକାରୀ ଜିନିଷ୍ କିଛି ନି ଦିଶବାର୍, ଯେନ୍ଟା କି ଆମର୍ କାମରେ ଆସ୍ବା। ତ ଆମେ ଭାବସୁଁ କି ମଗ୍ ଦୁଇଟା ନେଇଯାଉଁ, କାଏଁଯେ କି ମଗ୍ ଦୁଇଟା ବି ଦରକାର୍ ଥିଲା, ଲେକିନ୍ ଏତେ ବି ଦରକାର୍ ନି ଥି। ତ ଆମେ ପହଞ୍ଚି ଯିସୁଁ ଇ ମଗ୍ ଜାଗାକେ। ତ ଇନେ ସବୁ ମଗ୍‌କେ ଦେଖଲା ପରେ ଆମେ ଦୁଇଟା ମଗ୍‌କେ ଚଏସ୍ କରସୁଁ, ଯେନ୍ଟା କି ଇହାଦେ ମୁଇଁ ଇଟା ଧରିଛେଁ। ବେଲେ ଇ ଦୁଇଟା ମଗ୍‌କେ ଫାଇନାଲ୍ କରସୁଁ ଆରୁ ଘର୍ ଆନସୁଁ। Thank you, ଜୟ ମା ସମଲେଇ।